ସେ ବୋଲୁଛେ, ମୁଇଁ ସେ ବାବା କାଜେ ଯିବି ବୋଲୁଛେ ଯେ, ଏବେ ସେ ବାବା ନେଲେ ତୋକେ ରଖବା କି? ତୋର ବିଶ୍ୱାସ ଅଛି? ଯେହେତୁ ସେ ତ ଏବେ ଅଟା ମାନେ ଖାଇବା ନା। ତୋର ବିଶ୍ୱାସ ଅଛି କି ବାବାଜୀ ମାନେ ମତେ ରଖବାର, ଭଲ କରି ଚଲାବାର ବିଶ୍ୱାସ ଅଛି ବେଟା? ହେ ଯେ ଗୋ। ହେ ଯୋ। ତମର ଭୁଲ ଅଛେ ଆକ୍ଚୁଆଲି। ତମର ଭୁଲ ଅଛେ, ହେଲା। ମୁଇଁ ହେନ୍ତି କାମ ନି କରେ ଖାଲି, ଲେକିନ ମୁଇଁ ତାର ଯତ୍ନେଇଛେଁ, ସେଥିର ସେବା କରିଛେଁ ବୋଲି କରି କହିଛେଁ। ମା, ତୁଇ ଖୁଲା କଥା କହୁଛେ ତ, ତୁଇ ଖୁଲା କଥା କହୁଛେ। କହବାଟା ଭଲ ନାଇଁ ସେ, ସମଝଦାର ବାଲା କେ इशारे में काफी। ନାନୀ କହିଦେଲା ତୋକେ ଯେ ମୁଇଁ ଭଲ ପାଉଛେଁ ବାବାକେ, ବାବା କାଜେ ମୁଇଁ ଯିବି। ନାନୀ ନି କହିବା। ଏବେ ମା କେ କହିଦେଲି ବୋଲଛନ୍ ଯେ। ସେ ବାବା କହିଲା ବୋଲଛେ। ନାଇଁ, ନାଇଁ, ନାଇଁ। ଏବେ ଜଷ୍ଟ କହୁଛେ ଝିଅ। ମା କେ କହିଦେଲି ବୋଲି। ତୋକେ ଲିଆ ପିଟା ଯେ, ତୁଇ ଲିଆ ପିଟା କେ ଦେଖଲୁ, 50,000 ମୋର ଖର୍ଚ୍ଚା ହେଇଗଲା ନା। ବାବା ଲାଗି ଭିଆ ହେବି ବୋଲି ନି କହି ବାପା। ମୋକେ ତାର ଯୋଗୀ ହେବି ବୋଲି, ମୁଇଁ ମାତାଜୀ ହେବି ବୋଲି କରିଛି। ମା, ଶୁଣି ଯା, ଶୁଣି ଯା ବାପା। ଆକ୍ଚୁଆଲି ବାବାଜୀ ପାଇଁ ତୋର ଇଚ୍ଛା ଅଛି ଧନ? ହଁ। କଣ ହେଲା? କାଇଁ ମିଛ କଥା କହୁଛୁ ମା ଧର୍ମସଭାରେ? ସେ ମୁଇଁ ବାବାଜୀ ହେବି ଆର୍ ମାତାଜୀ ହେବି, ମୁଇଁ ବାବା ଲାଗି ବି ଯିବି ବୋଲି କରି। ନାଇଁ, ନାଇଁ, ମିଛ କଥା। ଆଚ୍ଛା, ମାତାଜୀ, ଆଚ୍ଛା, ମାତାଜୀ ବେଲେ କେନ୍ଟା ଆର୍ ବାବାଜୀ ବେଲେ କେନ୍ଟା କହି ଦେଖ ତ। ବାବାଜୀର ମାତାଜୀ ହେସି। କଣ? ମନୁଷ ଲୋକ ହେଲେ, ଶୁନ, ମନୁଷ ଲୋକ ହେଲେ ବାବାଜୀ ବୋଲସନ୍, ଆର୍ ହେଲେ ମାତାଜୀ କହେସନ୍। ମା ସବୁ ଜାନଲା, ହଁ। ତାକେ ପ୍ରଶ୍ରୟ ନାଇଁ ଦେବା କଥା। ନାଇଁ, ନାଇଁ ଆଜ୍ଞା, ତାର ଆଚ୍ଛା, ଏଇଟା ଗୋଟେ ଠିକ୍ ଅଛି। ତୁ କହିବା କଥା ଯେ ମା, ସେ ଗୋଟେ ଯୋଗୀ ଲୋକ, ତୋତେ କାହିଁକି ସେ ମୁଣ୍ଡିଆ ମାରବ? ସେ ଦୋଷୀ ବ୍ୟକ୍ତି ବୋଲି ତୋତେ ମୁଣ୍ଡିଆ ମାରଲା। ହଁ। ଆଚ୍ଛା, ସେଥି ସମୟରେ ତୋର ବୟୋଜ୍ୟେଷ୍ଠ ଯେନ୍ ଲୋକ ଅଛନ୍, ତାର ବାପା ନିଜେ ଅଛେ ଆଜ୍ଞା। ସେ ବାପାକୁ କହିବା କଥା, ସାଙ୍ଗେ ସାଙ୍ଗେ ମାନେ ରାତିରେ ଡାକିକରି ସାଙ୍ଗେ ସାଙ୍ଗେ ମାନେ ବୟୋଜ୍ୟେଷ୍ଠ ଲୋକ ଗୋଟେ ଅଛନ୍, ଝିଅର ଅଜା ଅଛନ୍ ତ, ଝିଅର ଅଜା। ହଁ, ସେ ବାପାକୁ କହିବା କଥା, ସେ ଗୋଟେ ବୁଦ୍ଧିଜୀବୀ ଲୋକ, ବୟସ୍କ ଲୋକ। କାହିଁକି କହିଲୁନି? ମୋର୍ ଝିଅ ସେ ବାବା ଏନ୍ତା ଏନ୍ତା କହୁଛେ ବୋଲିକରି ମନ୍କେ ସାମନେ ନି ଉଠେ ହେଲା। ପଡ଼ା ଲୋକ କହିଲେ ତ ଆମର ଭଗବାନ ହେ, ଆମର ଭଗବାନ ହେ ବେଲେ ତ ଆମର ପଡ଼ା ଲୋକ ମାନେ କହୁଛନ୍। ଗୋଟେ ପ୍ରଶ୍ନ, ଗୋଟେ ପ୍ରଶ୍ନ ଯେ ସାଧୁ ଲୋକ ଗୋଟେ ଛାଡ଼, ସେ କଥା ସେ କଥା। ତା ଆମର ବି ଏଟା ବି ଭୁଲ ହେଲା ଯେ ଏଇ କାରଣ ଲାଗି ସେ ଘର ଆସଲା ବେଲେ କନ୍ୟା କରିଦେଲା। ତାର ଭାଇ ନିଜର ତାର ନିଜର ଭାଇ ଲାଗି ବି କନ୍ୟା ସୁନା ଛନି ଘିନି ଦେଲା, ମାଙ୍ଗି ଦେଲା, ତାରପରେ ଖର୍ଚ୍ଚ କରି, ଯେ ବି ଖର୍ଚ୍ଚ କରିଦଉ, ଏ ଟୁକେଲ କେ ଦେବତା ଖେଲୁ, ଖର୍ଚ୍ଚ ବି କରିଦଉ। କେ ଯେ ଦେବତା ଖେଲୁଥିଲା। ସେ ଖେଲ ଖେଲି ଦିଏ ନା। ସେ ଖେଲ ଖେଲୁ କି ଯେ ବି ଖେଲୁ, ହେଟା ଆମେ ନି ଜାନୁ। ହଁ। ହେଟା ଭଗବାନ ଜାନବା। ଆମେ ଭଗବାନ କେତେ ବାର ତୁମକେ ଘିଚିଛେ, ଛଲ୍ ଘିଚିଛେ, ଆମେ ବାଡ଼ଦ୍ୱାର ଲୋକ। ମୁଇଁ ତ କହୁଛେଁ, ଶୁନ ତ ଗୋଟେ କାମ। ଯେ ଏବେ କାକେ ନିନ୍ଦା କରୁଛ? ବାଡ଼ଦ୍ୱାର ଲଗେଇଲେ ତ ସେ ଲୋକ କହିଲା। ଶୁନ। ମୁଇଁ କହି ଆନଛେ, ଯେନ୍ଟା ମୁଇଁ ଶୁନିଛେ ସେଟା। ହଁ, କହ, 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 କହ। ସେ ବେଲେ ନା, ଇ ହେଲା ଯେ ସେ ବେଲେ ବିହା ହେସି। ଆଚ୍ଛା, ଶୁଣନ୍ତୁ, ଶୁଣ, ଧର୍ମ ସଭାରେ ମୁଇଁ ନାଁ ନି ଧରବେ କାହିଁକି କହୁଛ? ସେ ରାମ କି ଶ୍ୟାମ କି ଗୋବିନ୍ଦ, ସତ୍ୟର ଜୟ, ପାପର କ୍ଷୟ ବାପା। ତମେ ନାଁ ଧରବା କଥା ନା, ବୟୋଜ୍ୟେଷ୍ଠ ଲୋକମାନେ ଅଛନ୍ତି ଗାଁର। କାଇଁ ଭୟ କରୁଛ? କାହାକୁ ଭୟ କରୁଛ? ନି ଡରବା ଯେ କହି ଆନୁଛି ବାପା, ଫାଷ୍ଟରଟା ଲାଷ୍ଟ ପତେ କହି ଆନସୁ ବୋଲଛି। ସେମିତି କହବାର ନାଇଁ ଆଜ୍ଞା। ଆପଣ ମାନେ ଜାଣିଛନ୍ ବାବା। ହବ, ହବ, ସବୁ ଲୋକ ଜାନି ଗଲୁ ନା। ଇ ଝିଅ ଦେଖ, ତାକର ବାବାର ମଶା କାଜେ, ବାବାର ମଶା କାଜେ ମାଙ୍ଗି ରହିଲେ ଯେ କେନ୍ ଯେ ସେମାନେ ନେବି ବୋଲି ଭାବି ପଡ଼ିଲାଣି। ବିହା କରିଦେବି ବୋଲି। ଟିକେ ଛାଡ଼ିକରି ମୁଇଁ କଥା ହଉଛେ। ହେଁ? ମା, ସେ, ଶୁଣ ମା, ମୁଁ ଗୋଟେ ବାବାଜୀ ଲୋକ ଭାଷା ବୋଲୁଛେ। ସେ ମା ଯାହା ପାଇଁ ଆମେ ବହୁତ ଦୁଃଖିତ ଏ କଳାହାଣ୍ଡି ଅଞ୍ଚଳରେ। ଦୁଃଖୀ ହଉଛନ୍ ସବୁ। ବୁଝିଲ? ନା ବାପା। ତେଣୁକରି ମୁଁ ଶୁଣଲି ଆର୍ ଆସିଲି। ଏଇଟା ମୋର ଗାଁର ଜୁଆଇଁ ଆସେ। ହଁ, ମୁଇଁ ତାକର ପାଖରେ ନୁ ବିହା ହେଇଛେ ନା କି। ବୁଝିଲ? ଗୋଟେ କଥା। ତମର ଗାଁକୁ ଆସିକରି ମୁଁ 40 ବର୍ଷ ହେଲା। ଏବେ ଜଷ୍ଟ ଆସିଲି ନା, ଆଜ୍ଞା। ଆରୁ ଆମର ହେ ଛକ୍ ନା ଆସିଲେ। ଜଣା ଦାଦା, ମୁଇଁ ଇଟା ମାନେ ସବୁ ବସିଥିନୁ ନା। ତାପରେ କାକା ଘରକେ ଗଲେ। ଆର୍ ସେମାନେ କହିଲେ ଯେ, କାଁ କାଜି କି ଇଟା ଗୋଟେ ଲୋକ ଇଟା ନାଇଁ ସେ, କାଲି ମତେ କାଣା କହେବେ, କାଣା କରବେ, ବେଲେ ତାଙ୍କର ବିଷୟରେ ତ ଚର୍ଚ୍ଚା ହେଇଛି କି ନି? ହେଁ? ଆର୍ ତୁଇ ମୂର୍ଖ ଝିଅ, ଏପରି କାଣ୍ଡ କଲ ମା, ସମାଜ ପରେ ବଦନାମ। ଆମେ ଲୋକଙ୍କ ପାଖରେ ମୁହଁ ଦେଖେଇ, ଏବେ ଜଷ୍ଟ ଆସିଲା ପରେ ଏମିତି ବାବାଜୀ ମତେ ଗୁ ଖୋଇଦେବେ ବୋଲି ବାପା କହୁଛନ୍। ତାକୁ ସହ୍ୟ କରିକି ଆସିଛି। ହଏ। ମୁଁ ତ ଜାଣିନି, ଜାଣିନି। କଣ ଅଜ୍ଞାନୀ? ନାଇଁ ଜାନୁ ଯେ ତୁଇ ଜ୍ଞାନୀ ହ କି ଅଜ୍ଞାନୀ ହ ଯେ ତୁଇ ଗୋଟେ ବାବା ସାଙ୍ଗେ ଯେନ୍ ଶାରୀରିକ ସମ୍ପର୍କ ରଖଲୁ, ଏକ ଦୁଇ ନମ୍ବର। ଦୁସରା ପିଲା କାଜେ ଭଲ ପାଇଲେ, ମୁଇଁ 10ଟା ପିଲା କାଜେ ଭଲ ପାଇଛେ ବୋଇଲେ, ପୁଣି ମୁଇଁ ଦୁସରା ପିଲା କାଜେ ଦି ରେତି। ଏଟା ବଡ଼ ସନ୍ନ୍ୟାସୀ ଭଗବାନ କେ ଯତ୍ନ ନା, ଯତ୍ନ ନା। ସେ ମାୟା ମାରିଛି। ଇ ଘଷେ ଇ ଜାନସୁ କି? ତୁଇ ତ କଥା ଆଉ ଗୋଟେ କଥା କହ, ଶୁଣ, ଦୁନିଆ ଗୋଟେ ଏମିତି ଦୁନିଆ ହେ, ଆମେ ବି ଛୁଆ ପିଲା ପାଇଛୁ, ଆମେ ବି ଟୁକିଲ ପାଇଛୁ, ଆମେ ବି ପିଲା ପାଇଛୁ, ଆମେ ବି ଲୋକର ବାହାଘରକେ ଯାଉଛୁ, ଏବେ ମୁଇଁ ବାହାଘର ଯିବି କା? ଗୋଟେ କଥା ମୁଇଁ କହୁଛେ, ଗୋଟେ ଲୋକ ଯଦି ୱାନ୍ସ ଯଦି ଗୋଟେ ଲୋକକେ ଭଲ ପାଇଗଲା ବାବା, ଛାଡ଼ି ପାରିବନି। ତାକେ ଛାଡ଼ି ପାରିବ ନାହିଁ। ତାକେ ହେଲିକପ୍ଟର ଥି ଉଡ଼େଇ ବୁଲବ କି ଆଉ ସେ ବାବା। ଓଏ, ହିନ୍ତି ବାଲା ମକେ। ହଁ। ତୋକେ କି ଆମେ ଖାଇବି କି? କେଁ ହେଲା, କେଁ ହେଲା? ଇଏ ସେ କଥା ହୁଲେ, ମୋକେ ଟେରି କରି ଦେଖୁଛୁ କେ? ହଁ। ବାବା। ଓଇ। ହଁ। ତୁ ବାବାକେ ଫୋନ କଲି, ଆସବା କି ନି, ଆସବା କି ନି? ମୁଇଁ ତ ବୋଲଛେ ତାକେ କିଛି ନି କରୁ। ମୋକେ ଛୁଇଁ ଛୁଇଁ ତ ସବୁ ମରିଯିବ ବୋଲଛି ନା। କେନେ? ମୁଇଁ ଛୁଇଁବି। କେ ହେଲା? ତମେ ଡାକ ଆଗ ତାକେ। ବାପା, ଶୁଣ, ମୁଇଁ ସେ ଚୋରକେ ଫୋନ କରିଥିଲି। ହଁ। ମୁଇଁ ଆମର ବାସୁଦେବ ବାପାକେ ଫୋନ କଲି। ହଁ। ସେ ଦିନରେ। ହଁ। ସେ ଚୋରର ନମ୍ବର ସଂଗ୍ରହ କରି ଫୋନ କଲି। ହଁ। ଯେ ତୁ କାହିଁକି ଏପରି ଜଘନ୍ୟ କାଣ୍ଡ କଲୁ ବୋଲି କରି କହିଲା କି ଆଜ୍ଞା, ମୁଇଁ ତୋରଟା ମୁଇଁ କିଛି ମାନେ କାମ ନାଇଁ କରବାର। ଏବେ ସେ କେଁ? ଶୁଣ, ସେ ବାବାଜୀର କଥା। ମୁଇଁ ଟୋଟାଲ ମୁଇଁ ସେମିତି ମାନେ ଖରାପ କାମ ନାଇଁ କରବାର ଆଜ୍ଞା। ହେଟା ମତେ ସହଜେ ସେ ନିନ୍ଦା କରୁଛନ୍। ହଁ, ମତେ ପଇସା ଦେଇଛନ୍ 56,000 ଟଙ୍କା ବୋଲି କରି କହେଲା। ସୁନା ଘିନି ଦେଇଛନ୍, ହଁ। ଯେ ବାପା। ସୁନା ଘିନି ଦେଇଛନ୍। ତାର ଭାଇ ଲାଗି ନେବା ଲାଗି, ତାର ଭାଇ ଲାଗି ନେବା ଲାଗି ବଡ଼ା ଭାଇ। ଆଚ୍ଛା, ତାର ଭାଇ ପାଇଁ ହେଲେ ମା, ସେ ତ ବାବାଜୀ ଲୋକ, ବିଶ୍ୱ ବ୍ରହ୍ମାଣ୍ଡର ବିଶ୍ୱ ଧନକୁ କିଏ ରୋଗୀ ହେଲା, ଯୋଗୀ ହେଲା କି ଭୋଗୀ ହେଲା, ସେ ଧନକୁ ସଂଗ୍ରହ କରି ଯୋରନ୍ଦା ମହିମା ଗାଦିରେ ବାନ୍ଧବାଟା, ବୋଇଲେ କାହିଁକି କାର୍ଯ୍ୟରେ ସେ ପଇସା ଦଉଛି ସେ ମୂର୍ଖ? ବାପା, ବନ୍ତେ ବାପା। ନାଇଁ, ନାଇଁ, ଏଟା ଠିକ କଥା ନା। ମୁଇଁ ଶୁଣନୁ, ଏବେ ଇନୁ ତ ସତ୍ କଥା କହେଲୁ, ଫାର୍ଷ୍ଟ ମୁଇଁ କାଣା ଯେ ଭୁଲ କରମି ଯେ ଝିଅର ମାକେ। ତାର ତ ଭୁଲ ହେ। ମା, ସବୁ ତ ଜାଣିକି ମାମା ତୁନି ରହିଲୁ ମା। ଦୁଇ ନମ୍ବରରେ ମୁଇଁ, ଶୁଣ, ଶୁଣ। ନାଇଁ, ନାଇଁ, ଶୁଣ। ଦୁଇ ନମ୍ବର ଭୁଲ ତ ଆଜ୍ଞା, ଏକ ନମ୍ବର ଭୁଲ ତ ଆଜ୍ଞା ଆପଣଙ୍କର ସମାଜ ଗୁଟେ ଏମିତି ସମାଜ ହେ ଯେ ଇଟା ଆପଣମାନଙ୍କର ମାନେ ଇଏ ଯେନ୍ ଆପଣମାନେ ଯେନ୍ ଇ ଡ୍ରେସ୍ ପିନ୍ଧୁଛନ୍, ଫାର୍ଷ୍ଟ ଇ ଡ୍ରେସ୍‌କେ ମୁଇଁ ନିନ୍ଦା କରୁଛେଁ। ହଁ, ବାପା, ରାଇଟ୍, ରାଇଟ୍। ଦୁଇ ନମ୍ବର କଥା ତାର ମାର ଏକ ନମ୍ବର ଭୁଲ ଅଛେ। କାଁ ଯେ ଆମେ ଗୁଟେ ସରଳ ମଣିଷ ହେ, ଆମର୍ ଦେହି ଲାଗି ସେ ବାବା ଧରୋ, ଗୁନିଆ ଧରୋ, ମନ୍ଦିରକେ ବି ଯିବାକେ ପଡସି, ଡକ୍ଟରଖାନା, ସେ ମା, ଡକ୍ଟରଖାନାକେ ବି ଯିବାକେ ପଡସି। ତାକେ ଆନିକରି ତାକେ ଫୁକା ଝୁଡ଼ା କରବାର ସତ୍ତ୍ୱେ ସେ ଯେନ୍ ଇ କୁକର୍ମ କରିଛି, ବୁଝିଲେ କି ନି? ତ ତାର ଭଲିଆ ଲୋକ୍ ତ ବୋଲୁଛ, ସତ୍ କଥା କହବାର୍ ଗଲେ। ଅଧମ ବାପା। ଇଟା ସେ ଭଗବାନ ହେତ୍କି ନାଇଁ କରୁ, ତାକେ ଗୁ ଖୋଇଦେବା କଥା। ସେଥିର୍ ଲାଗି ସେ ତାକେ ଡାକ ଆନି ସମାଜ କରାଯିବ। ମାନେ ଅନ୍ଧବିଶ୍ୱାସ ଏବେ ନେଇ ନା, କିନ୍ତୁ ସେ ଅନ୍ଧବିଶ୍ୱାସ ଉପରେ ଚାଲତେ ଚାଲତେ ଚାଲିଛି, ହେଲା। ହଁ, କହବା ନା, ଚୋର ମୁଖ ବଡ଼ ଟାଣ। ଆମର ଘରେ ବି ଗଲା ଯେ ଆଜ୍ଞା, 10 ଦିନ ପଛେ ଏକ ନମ୍ବର କରିଛି। 20 ଦିନ କେତେ ଆମର ଘରେ ନେ ଏ ମାମୁ, ଏ ନନା ବୋଲି କରି ଗୁଟେ ଠାନେ ଶୋଇଥିନୁ। ସେ ତାର ନନା ଠାନେ ମାସିକିଆ ଲାଗେ, ତାର ନନା ଠାନେ ଶୋଇଲାକେ ଭିତର ବାଟ ଟ୍ୟାପ୍ ଦେଇକରି, ଇ ବହନିଆ ବି ଟ୍ୟାପ୍ ଦଉକିନି ଆଜ୍ଞା। ହଁ। ସେ ଟ୍ୟାପ୍‌କେ କେନ୍ତା କରି ନଟ୍ ନା ଖୋଲି କରି ପଲେଇ ଆସଲା ଇ। ଆରୁ ଆମର ବଡ଼ ଘର ଫୋନ୍‌କେ ଫୋନ୍ କରି କରି ଆସିছে। ନମ୍ବର ଘୋଷିଛେ ତାର ମୁଖେ। ଦୁଆରକେ ଏକ ନିକଲା। ହଁ। ସେମାନେ ଖୋଲି ଦେଇଥିଲା ନାନୀ। ମୁଇଁ ଖୋଲିଦେଲି ଯେ ମା ବୋଲି କରି ଖୋଲିଦେଲି ଯେ ପରିସ୍ରା ଆସଲା। ଆର୍ ସେ ଟ୍ୟାପ୍ ଦ୍ୱାରା ଇ ସକାଳ ପାରା ନା 4 ବାଜଲା ନା, ଏବେ ଆର୍ କାଏଁ ଚେକ୍ କରି ଯିମୁ ତା। ମୁଇଁ ତ ବାରଟାରେ ଶୋଇଛେଁ ବୋଲଛେ। କେଡ଼େ ଜଲଦି ମୋକେ ଡୋଗି ଶୋଇଲା ଉପରେ ଡୋଗି ଦିକେ ଭାଗି ଆସିଛି। ଯେ ମା, ଆଉ ଗୋଟେ କଥା ଶୁଣ, ଯୋଉଟା ବି ତ ଯେ ଗୋଟେ କଥା ମୁଁ କହିଦେସି ନା, ମୁଇଁ ବି ପଲାବି ନା, ମୋର ଦି ଚାରିଟା ଫୋନ୍ ଆସଲା ନା। ଯେ ମା, ଗୋଟେ କଥା, ତୁଇ ଯାର୍ କାଜେ ଯା, ଆମେ ମନା ନାଇଁ କରବା, ବାକି ବାବା ସାଙ୍ଗେ ଗଲେ ତୋର ଜିନ୍ଦଗିଟା ଏକଦମ ବର୍ବାଦ ହେବାଟା ପକ୍କା। ହଁ, ତ ତୁଇ ବୋଲୁଛୁ, ମୁଇଁ ତାର କାଜେ ଏକା ବୋଲୁଛୁ। ଦେଖ, ଇ କଥାକେ ତମେ ସବୁ ଲୋକ ଚିନ୍ତା କର, ଆମେ ଖୁବ୍ କଥା କହବାଟା ନିସି। ତୁଇ ଯେନ୍ ବାବା ସାଙ୍ଗେ ଗୁଟେ, ଏବେ ଗୁଟେ ଲୋକ ଆମେ, ମୋର୍ କଥା କହୁଛେ, ତାଙ୍କର କଥା ବି କହୁଛେ, ତାଙ୍କର କଥା ବି କହୁଛେ, ଇ ସବୁ ଲୋକ ତ ତୁମେ ସିନା ଦୁଇ ପଦ ଆମେ ଏମିତି ମଜାକିଆ କଥା ହେମୁ। ହଁ। ତାହା ବୋଲିକରି ଆମେ ଗୋଟେ ଲୋକ ସାଙ୍ଗେ ହେ ଭଲି କାମ କରବାଟା ତ ଆମକେ ଲାଜ ଲାଗୁଛି। ଯେହେତୁ ଜଘନ୍ୟ ଅପରାଧ, ଆମେ ଯେହେତୁ ଅପରାଧ। ଟୁକିଲ ପିଲା ପେନୁ, ଟୁକିଲ ପିଲାକେ ଆମେ ଦି ସାରନୁ। ସେ ହେନ୍ତି ବୋଲି କରି ତ କହିଲା ମୋର୍ ବାପ, ମୁଇଁ ମୁହେଁ ନାଇଁ ଶୁନା, ମୁଇଁ ଭଲ୍ ମୁଣ୍ଡେ କେନ୍ତା ହେଲେ ଯେ, ମୁଇଁ ଇଦେ କେନ୍ତା ହେଲେ ଛିଉଛେ କି ଗାଗରେ କି ମୁଡ଼େ କି ମୁଇଁ ଯତ୍ନିଛେ ଯେ ମୁଇଁ ଏନ୍ତି କାମ କରବାର୍ ନି ବାପା। ତୁଇ ହେନ୍ତି ଲାଇନ୍ ସେ ଯିବାର୍ ନି ବାପା। ସେ ଭାଷା ବୋଲେ ନାଇଁ ବାହାର କରୁନା। ଇ ପଲି ହେଲା କି ଟେନସନ୍ କରି ଇ କଥା କହୁଛେ ବାବା, ନାଇଁ କଥା ନାଇଁ କହୁଛେ। ଆମର ଘରେ ବି। ସେ ଦୁସରା ଘରକେ ଦି ଖବର କରି। ଇଆଡ଼େ କଥା କାଣା ହେଇଛି, ତୁଇ ଭାଗ୍ୟ କରିଛୁ ବୋଲି ଏନ୍ତା ଶାଶୁ ଶ୍ୱଶୁର ପାଇଛୁ, ନାଇଁ ତ ବହି ନ ପିଟବାଟା। ଉତ୍ତମ ଲୋକ ବାପା, ଧନ୍ୟବାଦ ପ୍ରଭୁ। ତୁଇ କାଁ ଭଲ ପାଉଛ ହେ ବାବା, ବାବା, ମୁଇଁ ତ କହୁଛି ବାବା। ମୁଇଁ ବୋଲୁଛେ, 80 ପୁରି ନେଲେ ବି ତୋକେ ନେବି, ଆର୍ ଛାନକେ ଛୁଲାବି, ମୋର୍ ଘରେ ରଖବି, ଆର୍ ଶ୍ରୀକଲ ଦି କରି ରଖବି, ଆର୍ ବି ଛାଡ଼ି ତାକି। ନାଇଁ, ଆମେ ଏଇ କଥା ଶୁଣିଥିନୁ। ହଁ। ଜାନେ କେନ୍ ବାଟେ। ଆଚ୍ଛା, ଆପଣକେ ଆଉ ଗୁଟେ କଥା କହୁଛେ। ସତ୍ କଥା କହୁଛେଁ, ଜୀବନ ପଛେ ଥାଅ, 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 ଥାଅ। କ୍ୟା ବୋଲୁଛ? ଜୀବନ ପଛେ ହାରି ଦେବି କି ମତେ ପୁରୀ ପଛେ ଦିଅ, ମୁଇଁ କେନ୍ ବାଟେ କେନ୍ ବାଟେ ନାଇଁ ଯିବୁ ନା? ଏବେ ସେ ଘରକେ ନାଇଁ ଯିବୁ ନା? ସେ ଘର ତ ରଖମୁ ବୋଲଛୁ। ରଖଲେ ବି ନାଇଁ ଯାଏ। ଆଚ୍ଛା, ଗୁଟେ କଥା କହିଦେସି। ଇଟା ମା ଜାନୁଛେ, ବୁଆ ଜାନୁଛେ, ସବୁ ଜାନୁଛେ। ତୁଇ ତ ଯେନ୍ଟା ହେବା କଥା ହେଇଗଲୁ। ଆଚ୍ଛା, ଇ ପିଲା କାଜେ ଗଲୁ ବି ତାର ସାଙ୍ଗେ ସମ୍ପର୍କ ରଖଲୁ? ରଖଲୁ କି ନି? ଏବେ ତମର ଦୁଇ ଲୋକ ଶୁଆ ବସ ନି ହେଲା କେଁ? କେନ୍ତା ନି ହେବା? ହେଇଛେ। ନାଇଁ, ଥାଉନ୍, ଥାଉନ୍, ତାକେ ପଚରୁଛୁ। ବାପା, ସେ କଥା ସେ ଜାଣବା, ସେ ଝିଅ ଜାଣବା। ଆଚ୍ଛା, ଏବେ ଯଦି ତୋକେ ସେ ବାବା ଯଦି, ମୋର୍ କଥା ଆପଣମାନେ ନାଇଁ ବୁଝବା। ଝିଅକେ ନେଲେ। ଏବେ ସେ ଝିଅକେ ଦିଆ ହେଇଥିଲା ଆର୍ ଗୁଟେ ପିଲା କାଜେ। ସେ ରଖଲା ମାସେ। ଯେ ମୁଇଁ ଗୁଟେ କଥା ଇନୁ ସ୍ପଷ୍ଟ କରିଦିସି ନା, ଯେ ଲୋକ୍ ବାହା ହେସନ୍ ଯେ ଶାରୀରିକ ସମ୍ପର୍କ ରଖବାର କଥା ଫାର୍ଷ୍ଟ। ଦୁଇ ନମ୍ବର କଥା ହଉଛେ କେନ୍ତା କରି ଆମେ ବଂଶ ବିସ୍ତାର କରମୁ। ରାଇଟ୍ ବାପା। ଠିକ୍ ହେ? ସ୍ରଷ୍ଟା ତ ସୃଷ୍ଟି କରୁଛନ୍ ସେ ଉଦ୍ଦେଶ୍ୟରେ। ତ ଗୁଟେ କଥା, ଏବେ ଝିଅକୁ ବି ରଖଲା, ସେ ଏବେ ସେ ବୋଲୁଛେ, ମୁଇଁ ସେ ବାବା କାଜେ ଯିବି ବୋଲୁଛେ ଯେ, ଏବେ ସେ ବାବା ନେଲେ ତୋକେ ରଖବା କି? ତୋର ବିଶ୍ୱାସ ଅଛି? ଯେହେତୁ ସେ ତ ଏବେ ଓଟା ମାନେ ଖାଇବା ନା। ତୋର ବିଶ୍ୱାସ ଅଛି କି ବାବାଜୀ ମାନେ ମତେ ରଖବାର, ଭଲ କରି ଚଲାବାର ବିଶ୍ୱାସ ଅଛି ବେଟା? ହଁ, ତାହେଲେ ତମର ଏଇ ରାଜି ଅଛେ ତମର। ହଁ, ହଁ। ରାଜି ଅଛେ। ଟେନସନ ଅଛି, ଟେନସନ ଅଛି ବାବା, ତାର ନାଇଁ, ନାଇଁ, ରାଜି ଅଛେ। ଆକ୍ଚୁଆଲି ସେ ଭଲ ପାଇଥିଲା ବୋଲିକି ବାବା ହେନ୍ତି ହେଲା। ବାବାକେ ଇ ଜାଗାନେ ଭୁଲ ଧରବାର ନାଇଁ ସେ। ଗୋଟେ କାମ କର। ହଁ। ନମ୍ବର ଘୋଷି ମୋବାଇଲ ସୁଇଚ୍ ଅଫ୍। କାଣା ମା? ମୁଇଁ ତ ପୋଷ୍ଟରେ ଦୁଃଖ ସୁଖ ନାଇଁ ବୋଲଛି, ଯେନ୍ତା କରିବି ବୋଲଛି। କହିଛେ, ନିଜେ କହିଛେ ତାର ଶୁଣେ। ତୁଇ ତୋର, ଯେ ତୋର କଥା ତାର ସେ କହିଲା କଥାକେ ସ୍ୱୀକାର କରିଦେଲୁ। ଇ ମାନେ ପିଲା ବେଲୁନ ପୋଷଲେ ତୋର ମା ବୁଆ, ତୋ ରକ୍ତର ଅଣ୍ଡାକେ ତୋ ଇ କଲେ ଯେ ସେମାନକେ ତୁଇ ଇ ବାହାର କରିଦେଲୁ। ଆର୍ ସେ କେନ୍ ଗୁଟେ ଆସଲା ସେ ତାକେ ନିକେ ତୁଇ ଗଲେ 20 ବରଷ ଯେ ତୋକେ ଯତ୍ନ ନା ପୋଷଲେ ପାରଲେ ସେମାନଙ୍କର ନି ହେଇପାରଲୁ। ତୁଇ କେନ୍ ଗୁଟେ ଆସଲେ ତୁଇ କହିଦେଲା ଯେ ତାର ହେଇଗଲୁ। ଯତ୍ନ ହେଲା ଯେ ସେ ମୁଇଁ ବଡ଼ ଲୋକ ହେଇଗଲି। ତୁଇ କହିଲୁ କି ମୁଇଁ କହିଲି ଯେ କଥା ମାନଲୁ? ହେଁ? ହଉ, ଆର୍ କେନ୍ଟା କରମୁ ତା ଦାଦା? ସରଲା, ଆର୍ କିଛି ବାପା, କିଛି ଉପାୟ କିଛି ନିଷ୍ପତ୍ତି ନାଇଁ ଗୋ ଧନ, କିନ୍ତୁ ସମାଜ ପ୍ରତି ଟିକେ କଲୁଷିତ ହେଇଗଲା ବାପା, ଟିକେ ଦୁଃଖ ଲାଗଲା ଆମକେ। ଏଡ଼େ ବଡ଼ ଜଘନ୍ୟ କାଣ୍ଡ ଯେନ୍ ମାନେ ସେ ଅସୁର ଯେନ୍ ଆସିକରି ଗଲା ବୁଝେ କି କାହିଁ, ସବୁ ଆମର ଆତ୍ମୀୟ ସମ୍ପର୍କୀୟ ଏଇ ଅଞ୍ଚଳରେ ଅଛନ୍ ବାପା, ସବୁ ଆମେ ବୁଲୁଛୁ ଚାଲୁଛୁ ବାପା, ବୁଝେ କି ନି? ତ ମତେ ଆମକୁ ଟିକେ ବହୁତ ଦୁଃଖ ଲାଗଲା ଗୋ ଧନ। ତେଣୁକରି ମାନେ ଆମେ ଆପଣଙ୍କର ଘରକେ ଆସୁନୁ ବାପା। ମାନେ ଆସବାର ଉଦ୍ଦେଶ୍ୟ ହେଲା, ଇ କଥା ଶୁନିକରି ଆସଲେ ସେମାନେ, ଯେହେତୁ ଆମର ସମାଜକେ ଇଟା କଲୁଷିତ, ଇ କଥା ନେଇକେ ଆମେ ଜୋରନ୍ଦାରେ କହିଦେମୁ ଯେ ଏନ୍ତା ହଉଛେ ବୋଲି କହିଦେମୁ। ନାଇଁ, ସବୁ ଶୁଣ, ଯାର ବି ତ ଗୋଟେ ସଂଘ ଅଛେ ନା କି ନି? ହେଁ? ବାପା, ଆମର ବିଶ୍ୱବିଖ୍ୟାତ ସଂଘ। ହଁ। ବିଶ୍ୱବିଖ୍ୟାତ। ତ ଏଇଟା ସଂଘକେ ନିନ୍ଦା ନାଇଁ ହେଲା? ହଁ, ନିନ୍ଦା ହେଲା। ସଂଘକେ ନିନ୍ଦା ନା। ଆରୁ? ସେଥିର୍ ଲାଗି ତ ସେ ଆଜ୍ଞା ଆମକୁ ଖରାପ ବଲନ୍, ଭଲ୍ ବଲନ୍ ବୋଲି, ଏନ୍ତା ଲୋକେ ଗୁ ଖୋଇ କରି ପଇଦା। ବାପା, ରାଇଟ୍। ଆପଣଙ୍କର ଆମେ ମାନେ ଆପଣଙ୍କର ସଂଘକେ, ଆପଣଙ୍କର ବସ୍ତ୍ରକେ ଗୋଟେ ନିନ୍ଦା ହେଲା। ପୁରା ବାପା ତ ଆମର ସାମନାରେ ବି କହୁଛନ୍। ବାବା ଗୋଟେ ଆସଲା ଆର୍ କିରମୁନା ଟୁକେଲକେ ତାକେ ଯତ୍ନ କଲା, ତାକେ ବାହା ହେଇକରି ନେଲା ବୋଲିକରି ବାବାକେ ନିନ୍ଦା ହେବା ନା। ତ ମୁଇଁ ବାପାକେ ଫୋନ, ବାପା, ମୁଇଁ ଯିବି ଆପଣଙ୍କର ଗାଁକେ, ପ୍ରକୃତରେ ସତ୍ୟାସତ୍ୟ ଘଟଣା କଣ ହେଇଛି ବୋଲିକରି ବାପାକେ ଫୋନ ବି କରିଥିଲି ବାପା। ଆମେ ତ ରାତ ନି ବିକାଲି କେନ୍ ଗୋଟେ କ୍ୟା ହେଇଗଲେ ବୋଲୁଛୁ, ଆମେ ତାକେ ରାତି ବି ନଉଛୁ ହସ୍ପିଟାଲ। ବୁଝିଲ କି? ଦିନେ ବି ଆନୁଛୁ, କେନ୍ ମୋକେ ଛନ ବୋଗେ ନା ବେଲେ ବି ଆମେ ହସ୍ପିଟାଲ ନଉଛୁ, ଧରମଗଡ଼ ନଉଛୁ। ଯେତେବେଲେ ଯେନ୍ଟା ହେବା କଥା ସେଟା ଅଲଗ କଥା। ଅଲଗ କଥା। ଗୁଟେ ଲୋକ୍ ବିହା ହେଇ ସାରଲା ପରେ ତମେ ନିକେ ସେ ଯେନ୍ଟା ହିଅ, ତମେ ସେ ଧନ୍ଦା ବାଡ଼ି ଯଦି କରବ ବେଲେ ଲୋକ୍ ତ, ଲୋକର ଏକ ତ ନିଜର ଉପରେ ପଡ଼ବା। ଆଗର କଥା ଆଗେ ଗଲା। ସେ ବୋଲେ ଏବେ ବିହା ହେଲା ନା, ଇତାର କଥା ଉଦାହରଣ ଦଉଛେ, ଏବେ ବିହା ହେଲା, ଗୋଟେ ପିଲା ନି ସାରଲା, ଏବେ ପୁନର୍ବାର ବୋଲୁଛେ ଯେ ମୁଇଁ ସେ ବାବା କାଜେ ଯିବି। ଯିବି। ଆଉ ସେ ତ ଡାଇରେକ୍ଟ କହୁଛେ, ବାପା, ମୋର ଶାରୀରିକ ସମ୍ପର୍କ ତାଙ୍କ ସହ ସରିଛି ବୋଲି କହୁଛି ବାପା। ତ ମୁଇଁ ଗୋଟେ କଥା ଇନୁ କହିଦେସି, ଭଞ୍ଜା, ସେ ବନ୍ଧୁ ଘରକେ ତମେ ଯେତେ କ୍ଷତି ହେଇଛି, ସେ ବଜା ତମେ ବାପା ଫେରେଇ ଦିଅନ୍ତୁ, ତାର ମନ ତା ଦୁଃଖ ନାଇଁ ହଉ। ଆଉ ଏବେ ବି ଝିଅ କହୁଛେ ଯେ ମୁଇଁ ତ ନାଇଁ, ନାଇଁ, ଶୁନ, ବନ୍ଧୁ ହେ, ଶୁନ ତା। ନାଇଁ, ଆମେ ତମକେ କହୁଛୁ। ନାଇଁ, ସେ ତ ଛାଡ଼ପତ୍ର ଦେଇଛନ୍ କି? ନାଇଁ ଦେଲା, ଶୁନ ତା, ବାପା, ସମ୍ବିଧାନ ଅନୁସାରେ ଆପଣଙ୍କ ଧନ କଷ୍ଟ ହେବାକୁ ବାପା, ଆପଣଙ୍କୁ ସେ ସମ୍ବିଧାନ କରିବେ ବୋଲେ, ବୁଝିଲେ କି ନାଇଁ? ମୁଇଁ ଆଇନ ଅନୁସାରେ ଆପଣ ଟିକେ ଫସିଯିବେ ବାପା। ଏ ତ ଛାଡ଼ପତ୍ର ଦେବା। ଆମର ଲୋକ ବାକେ ବଲରାମ ଘରେ, ତାଙ୍କର ପିଲା କେ ମୋର ଶାଲି ଗୁଟକି ବିହା ହେଇଛେ, କୋପଦର। ବୁଝିଲେ କି ନି? ବଲରାମ ଘର। ହଏ। ତ ଗୁଟେ କଥା କହିବି, ଇନୁ ଆପଣ ଏବେ ସେ ତ ନାଇଁ ଜାନା ବୋଲୁଛି, ମୋର କଥା ଟିକେ ଡିପଲି ଶୁଣ। ଇଟା ଗୁଟେ ଡିପଲି କଥା ଶୁଣ, କେନ୍ଟା କହୁଛେ? ମୁଇଁ ମରି ସିନା ଯିବି, ତାର ଘରକେ ନେଇ ଯାଏ। ନେଇ ଯାଏ। ତମର ଘରକେ ଯାଇକରି ଯଦି କାହିଁ ହେଇଗଲା ବେଲେ କାହାକେ ନିନ୍ଦା ହେବା? ତମକେ ନିନ୍ଦା ହେବା। ତମକେ ନିନ୍ଦା ହେବା। ତମ ପରିବାର ପୁରା ମାରିଦେଲେ, ପିଟି ଦେଲେ ବୋଲିକରି। ଇନୁ ନି କେ, ମୁଇଁ ଗୋଟେ କଥା ମୋର ସାଇଡ୍ ରୁ ମୁଇଁ କହୁଛେ ବୋଲ, ଆରି ସମାଜ ସାଇଡ୍ ରୁ ମୁଇଁ ନି କହବାର୍, ମୋର ନିଜସ୍ୱ ମତ ଆକାରରେ ମୁଇଁ କହୁଛେ ଯେ ତମେ ଗଲେ ବି ଟୁକିଲ କେ ନେଇ ଖଟେଇ ପାର ନା, ଯେହେତୁ ତାର ନିଷ୍ପତ୍ତି ଅଲରେଡି ସେ ବାବାର ଉପରେ ଦି ନାଇଁ, ନାଇଁ, ତାର ନିଷ୍ପତ୍ତି ସେ ସୁରେଶ ବାପା, ହଁ। ସେ କର୍ତ୍ତା ଅନ୍, ହଁ। ସେ ପୁଅର ବାପା। ହଁ, ମୁଇଁ ତାଙ୍କର ସାମ୍ନାରେ କହୁଛେ, ମୁଇଁ ପୂଜି ଦେଲେ ବି ମୁଇଁ ତୋର ଘରକେ ନେଇ ଯାଇ କହୁଛି ବୋଲେ ଆପଣ କାଣା ବୁଝବେ କହନ୍? ମୋର କ୍ଷତିପୂରଣ ଦବ। ହଁ, ଆପଣ ଡିମାଣ୍ଡ କରୁନ, ସମାଜ କରନ୍ ନା। ସମାଜ କରନ୍ ନା, ଆପଣ ଆପଣଙ୍କର ମାନ ସମାଜକେ ଆପଣ ଲେଖି କରି ସଭାପତି। ସମାଜ କଲେ ତୋର ବୁଆ ମାର ବଦନାମ ହେଲେ ତୋକେ ଭଲ ଲାଗବା? ସେ ଏବେ ହେନ୍ତି ରହବା, ସେ ବାବା ଖାଲି। ଆର୍ ଗୋଟେ କଥା କହୁଛେ। ଇଟା ଏବେ ଗୋଟେ କଥା କହିବି। କାଲ୍ ଗୋଟେ ଟୁକିର ଗୋଟେ ଭାଇରାଲ, ତିନିଟା ହଜବେଣ୍ଡ କଲା ନା। ସେ ବି ହିରୋଇନ ହେବି, କେଟା ବି ବୋଇଲେ ତାକେ ଯେନ୍ କମେଣ୍ଟ ପାସ୍ କରୁଛନ୍। ଏବେ ଇ ବି ହେନ୍ତା ହେବା। ଏବେ କେନ୍ ମାଲି ପିଲା ନା, ଜାତି କି ନା ଥବନୁ, ଜାତି କି ନା ଧରୁଛେ ନା। ଏବେ କେନ୍ ମାଲି ପିଲା ନିକା, ସେ ତ ସେ ବାବା ଠାନକେ ଗଲା, ସେ ବି କାଣେ ତମ ଲିଟିଗୁଡ଼ା ଗଲା। ଏବେ ଯେନ୍ ନେବା ନାଇଁ କେଁ? ସତ୍ ତମର ସମାଜ ତି ବୋଲିକରି, ଆମର ସମାଜ ମନ୍ତ୍ରୀ ତ ହେଲେ ତ ବୋଲୁଛ, ଏଇଟା ପଚରାବାଟା ନାଇଁ ସିନା। ଆଉ ଗୋଟେ କଥା ଶୁଣ ବାପା, ଝିଅ, ଦେଖ, ଆଜି ଦୀର୍ଘ ମୁଇଁ ମତେ ବର୍ତ୍ତମାନ ଆର୍ ଗୋଟେ ବର୍ଷ ଅଛେ 50 ବର୍ଷ ପୂରବାର ଲାଗି, ତୋକେ ମୁଇଁ କହି ଦଉଛେଁ, ବୁଝଲ କି ନାଇଁ? 42 ବର୍ଷ ମୋର ବ୍ରହ୍ମଚର୍ଯ୍ୟ ଜୀବନ କଟିଛେ, ମାନେ 42 ବର୍ଷ। ତ ମୁଇଁ ଗୋଟେ ଜମିଦାର ଲୋକ ଯେ ବାପା ଜାଣବେ। ହଏ, ଅଧିକ ଜମି ଅଛି। ମୁଇଁ ଗରିବ ପିଲା ନାଇଁ ସେ, ତୋକେ କହି ଦଉଛେଁ ମୁଇଁ। ମୁଇଁ ପ୍ରଚାରକ ମହିମା ଧର୍ମର। ହେଲା। ଏମିତି ମାଗି ଖାଇବା ଲୋକ ମୁଇଁ ନାଇଁ ସେ। ତ ମାନେ 42 ବର୍ଷ ପରେ ମୋର ମା ବାପାକେ ମୁଇଁ କହିଲି, ଚିନ୍ତା କଲି ଯେ ବାପା, ମା, ଆର୍ ମୁଇଁ ଯୋଗୀ ନି ହୁଏ, ଏ ସଂସାରଟା ବହୁତ ଅତ୍ୟାଚାର ସଂସାର ହେ, ମତେ ବିବାହ ବ୍ରତ କରିଦିଅ ବୋଲିକରି କହଲା କି ମା, ମୁଇଁ ବିବାହ ହେଇଯାଏ। ଏ ଯେ ମୋର ଝିଅ।